ରାଗିଆଟା, ରାଗିଆ ହେ। ଇଏ ରନି, ଇ ତମର ରାଜକା ଗାଲି ଗଲା ପକେଇଲ? ଏନ୍ତା ସଡ଼କେ। ମତେ ଡର ଲାଗୁଛେ ଯେ, ଗାଲି ଗଲା ପକେଇ ବୋଲଛେ। ଏନ୍ତା ସଡ଼କେ ପିଟା ସେ ରେ। ଆଗୋ, ଯେନ୍ଟା ପଚାରିଛ ସେଟା କହ। ଯାତ୍ରା କମେଡି। ଯେନ୍ଟା ପଚାରିଛ ସେଟା କହବାର୍ ପଡ଼ବା। କହବାର୍ ପଡ଼ବା। ଏ ରନି, ତମ ଦାଦା ସିଂହାସନ କହିବେ ବୋଲଛେ। ଆରେ କହିଦେମା। ତୋର ବିନା ମୋର ମନ ଫୁଟା ରେ, ମୋର ପୁଚା ପଲିଆ। ତୋର ବିନା ମୋର ମନ ଫୁଟା ରେ, ମୋର ପୁଚା ପଲିଆ। ତୋର ବିନା ମୋର ମନ ଫୁଟା ରେ, ମୋର ପୁଚା ପଲିଆ। ପିରତି ଶିଖେଇ ନାଇଁ ଯିବୁ ପଲେଇ, ପିରତି ଶିଖେଇ ନାଇଁ ଯିବୁ ପଲେଇ, ଏ ରସିଆ, ମନ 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 ବସିଆ। ମନ ପୁରା ରେ, ମୋର ପୁଚା ପଲିଆ। ତୋର ବିନା ମୋର ମନ ପୁରା ରେ, ମୋର ପୁଚା ପଲିଆ। ଓ ହାନେ, ସେ କେନ୍ତା ପେରମଉଛେ ରେ। ଟିକେ ପେରମେଇ ଦେସି ଯେ ଭୁଲି ଯିବା, ନି ପଚରାବା ବୋଲୁଥିବା। ଆଗ ଯେନ୍ଟା ପଚରାଛେ। କେତେବେଲେ ଭୁଲତା ନାଇଁ ଗୋ? ଯେନ୍ଟା ପଚରାଛେ ସେଟା କହ। ବୋଲେ ଯେନ୍ଟା ପଚରାଇଛ। ହଏ। ବୋଲେ ସିନ୍ଦୁର କାଜଲ କଥା। ହଁ। ଆର୍ ଶାଢ଼ୀ ଓଜନ ପଚରାଇଛ। ହଏ। ଏଟା କହବାର୍ ପଡ଼ବା। କହବାର୍ ପଡ଼ବା, ନି ହେଲେ ତ ଏନ୍ତା ରାନ୍ଧା ମୁଇଁ ନି ବାହାରସି। ତ ତମେ କେନ୍ କେନ୍ ବାହାରିଛ ଯେ? ପତର ପୁରୀ ଭିତରେ। ଆର୍ କେନ୍ ନା? ପୁଡ଼ିଆ ତଲେ। ଆର୍ କେନ୍ ନା? ଘର ଭିତରେ ଘାମି କରି ବାହାରସି। ତ କେତେ ଥର ବାହାରିଛ? ମା କେନ୍ତା ନାଚ ନାଚି ଦେଖ ଟିକେ। ଆର୍ ତମେ ସେ ରାଧା ଜନ୍ମ ଟିକେ କହି ଦେଖ। ମୋ ନାଁ ରାଧା ରାଜକୁମାରୀ, ମୁଇଁ ଗୋ ଗୋପେ କି। ରାଧା, ମେଛାବାଦୀ ରାଧା। ଯେନ୍ଟା ପଚରା ହେଇଛେ, ହେଟା କହ। ଆରେ କହିଦେବା। ହଁ। ଆରେ ସଂସାର ବନ୍ଦେ କରି। ହଁ। ଆଗ ସତ୍ୟ ପଦ ପାଇଁ ସିନ୍ଦୁର ଟିକା। ହଁ, ହଁ। ଇମା ରାଧିକା ବୋଲନ୍ତି ଜଗତ ଜିତା। ଆଚ୍ଛା, ଆଚ୍ଛା। ଆଗ ସତ୍ୟ ପଦ ପାଇଁ ସିନ୍ଦୁର ଟିକା। ହଁ, ହଁ। ଇମା ବେନି ନୟନର କଜଳ ରେଖା। ଆଗ ଅଙ୍ଗେ ଅମ୍ଳାନ, ଆଗ ଅଙ୍ଗେ ପିନ୍ଧିଛି ଅମ୍ଳାନ ଶାଢ଼ୀ। ହଏ। ଆର୍ ମତ୍ସ୍ୟ କଚ୍ଛପ ଶାଢ଼ୀର ଧଡ଼ି ଯେ କୃଷ୍ଣ ବଳରାମ ପଣତ। ହଁ, ହଁ। ଏ ତମର ପଣତ ଅଛେ ଯେ, କିଏ କିଏ କେନ୍ କେନ୍ ଆଡ଼େ ରହୁଛନ୍ କହ ତ। ହେଲେ ବୁଝି ନି ପାରଲ ମତ୍ସ୍ୟ କଚ୍ଛପ ବୋଇଲେ? ନାଇଁ ବୁଝି ପାରଲି। ଆଗୋ ନଡ଼ି ଦାଦା। ହଁ, ହଁ। ମତ୍ସ୍ୟ ହେଲା ଯେ ମାଛ। ହଁ। କଚ୍ଛପ ହେଲା ଯେ କେଛ। ଆଚ୍ଛା, ଆଚ୍ଛା। ଆମର ଶାଢ଼ୀରେ ଯେନ୍ ଦୁଇଟା ଧଡ଼ି ରହିସି, ହଏ। ଗୁଟେ ତଲ ଧଡ଼ି, ଗୁଟେ ଉପର ଧଡ଼ି। ହଁ। ଗୁଟେ ଧଡ଼ିରେ ମାଛ ରହିସନ୍, ଆର୍ ଗୁଟେ ଧଡ଼ିରେ କେଛ ରହିସନ୍। ଆର୍ ଶାଢ଼ୀର ହେଲା ଦୁଇଟା ପନତ। ହଁ। ଯେନ୍ ପନତ ଶାଢ଼ୀର ଆଗାରେ ରହିସି, ସେଥିରେ ରହିସନ୍ ଯେ କୃଷ୍ଣ। ଯେନ୍ ପନତ ଶାଢ଼ୀର ପଛାଡ଼େ ରହିସି, ସେଥିରେ ରହିସନ୍ ବଳରାମ। ଯେ କାଁ ହେଲା ଯେ ଉହ୍ନା ଦେ ହେସ? କାଁ ହେଲା ଯେ ବୋଲଛ? ହଏ। ଯେହେତୁ ଆମର ହିନ୍ଦୁ ଧର୍ମରେ, ହଁ, ଆମର ନାରୀମାନଙ୍କର ଗୃହ ଲକ୍ଷ୍ମୀ ବୋଲି ମନାଯାଏସି। ହଁ। ଜଗନ୍ନାଥ ହେଲେ ଆମର ସ୍ୱାମୀ, ଆର୍ ବଳରାମ ହେଲେ ଆମର ଦେଢ଼ ଶ୍ୱଶୁର। ସେଥିଲାଗି ତ ଦେଢ଼ ଶ୍ୱଶୁର ଦେଖି ପନତେ ଉହ୍ନା ଦେସନ୍। ଏ ବାବୁ, ତମେ ଉହ୍ନା ଶାଢ଼ୀ କାଣା ଉହ୍ନା ଶାଢ଼ୀ ନା, ନା, କାମ ବାଧା କରି ଦିଅ। ତୁମେ ମାନୁ ତ ମଡେଲ ଯୁଗା ଆମର ଏ ବହୁ। ହେଥିଲାଗି ତୋର ବହୁ ଆର୍ ତୁଇ କରି ଭାଙ୍ଗ ଖେଇଛ ଯେ ତମର ଟୁଣ ମାନେ ବେରଉଛେ, ମୁଇଁ ଜାନୁଛେ। ତମେ ଭାଙ୍ଗ ଖେଇ ମାନେ, ପୁରା କରବ ଫେର୍। ଆଗୋ। ହଁ। ଇଟା ତ ତମର ଶାଢ଼ୀଟା ହେଲା। ଏ ଶାଢ଼ୀ କେତେ ଓଜନ ଅଛେ ବୋଲଛ? କେତେ ଓଜନ ଅଛେ ଯେ କହେବ? ହେଲେ କହେବାକେ ପଡ଼ବା। କହେବାକେ ପଡ଼ବା। ଆଗ 4 କିଲୋ ସୂତା ଲମ୍ବା ରହିଛି। ହଁ, ହଁ। ଇମା 3 କିଲୋ ସୂତା ଆଡ଼ ପଡ଼ିଛି। ଆଚ୍ଛା, ଆଚ୍ଛା। ଆଗ 4 କିଲୋ ସୂତା ଲମ୍ବା ରହିଛି। ହଁ, ହଁ। 3 କିଲୋ ସୂତା ଆଡ଼ ପଡ଼ିଛି। ହଏ। ଆଗ 7 କିଲୋ ସୂତା ଶାଢ଼ୀର ଓଜନ। ହଁ। ଆଗ 7 କିଲୋ ସୂତା ଶାଢ଼ୀର ଓଜନ। ହଁ। ପ୍ରାଣ